ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଆର୍ ଇଟା ଦେଖୁନ୍, ଭାଇ ଜିତିଆର କେତେଟା ଇଟା କ୍ଲିପ୍ ମାନେ ଉଠେଇଥିଲି ବେଲେ ନିକେ। ଇଟା ଆମର୍ ଭାଲୁଡୁଙ୍ଗରିରେ କେନ୍ତା କେନ୍ତା କରି ପୂଜା କରସନ୍ ଯେ ଟିକେ ଦେଖୁନ୍। ଆର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରବେ। ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଆର୍ ଇଠାନେ ନିକେ ଏନ୍ତା କରି ଇଟା ପୂଜା ପୂଜି କରସନ୍। ଇଟା ଘର୍ ଘର୍ ଆଏସନ୍ ମାଗି, ଚଉଲ୍ ମାଗି ଆଏସନ୍ ପହେଲା ଦିନ। ତାରପରେ ଭାଇ ଜିତିଆ ଦିନ ବି ଇଟା ବୁଲସନ୍ ଧରିକରି। ଇଟା ସବୁ ଧରିଛନ୍ ଦେଖୁନ୍ ଚାଙ୍ଗ୍‌ରି ମାନକେ। ଆର୍ ଇଟା ବଜା ବି ବଜଉଥିସନ୍, ବଜା ସାଙ୍ଗେ ଆଏସନ୍ ଦେଖୁନ୍। ସବେ ଯେତେ ସେ ଉପାସ କରିଥିସନ୍ ଟୁକେଲ୍ ମାନେ, ସାଙ୍ଗେ ସାଙ୍ଗେ ହେଟା ଆଏସନ୍ ସବେ। ଇଟା ଆମେ ସବ୍ ଦୁଆରୁ ଦେଖୁଥିଲୁ। ଇଟା ଦେଇ ସାରଲୁ, ଆର୍ ବାକି ମୁଇଁ ସେ ଚଉଲ୍ ଚୁଲା ଦେଲି, ପଏସା ଦେଲାଟା ନି ଦେଖେଇନୁ। ଆମର୍ ଗାଁ ଆଡ଼େ ମାନକେ ତ ଏନ୍ତା ନି କରନ୍, ଆମର୍ ସାଇଡ୍, ବଲାଙ୍ଗୀର ସାଇଡ୍। ବାକି ଇଆଡ଼େ ନିକେ ବଜା କରସନ୍ ଆରୁ ସେ ଆଘର୍ ଦିନୁ ନ ଇଟା ବୁଲସନ୍ ଘର୍ ଘର୍ ଆରୁ ଇଟା ପଏସା ଚଉଲ୍ ମାନେ ଯେ ଯେନ୍ତା ଦେସନ୍। ଆର୍ ଫେର୍ ସେ ଆର ଦିନ ଭାଇ ଜିତିଆ ଦିନ ବି ଉପାସ କରିକିରି ଇଟା ସେ ଯୁଗି ଯୁଗେନ୍ ବଲସନ୍, ବୁଲାସନ୍ ଇଟା, ବଜାର ସାଙ୍ଗେ ସାଙ୍ଗେ ଆଏସନ୍। ଭଲ୍ ଲାଗ୍‌ସି, ଯେନର୍ ଯେନ୍ତା ପରମ୍ପରା କହୁନ୍ ତ। ବାକି ଆମର୍ ଗାଁ ଆଡ଼େ ନି କରନ୍, ବଲାଙ୍ଗୀର ସାଇଡ୍ ଆଡ଼େ ଇନେ କରସନ୍। ମୁଇଁ ନି ଯାଇ ଇଥର ବେଲେ ଦଶହରାରେ ଇଟା ଅଛେଁ ମୁଇଁ ବେଲେ ସୁଟିଂ କରିଥିଲି ଇଟା, ଆର୍ ଦେଖେଇଛେଁ ଟିକେ ଟିକେ। ବାକି ଗାଁ ଖୁଲି ଯେନ୍ ପୂଜା କରସନ୍ ଟା ମୁଇଁ ନି ଯାଇନ, ହେଟା ସୁଟିଂ ନି କରି। ଯାଇଥିଲି ବାକି ଦେଖି ଯାଇଥିଲି ପୂଜା, ହେଲେ ନି କରିନ ସେନଟା। ଗାଁ ଖୁଲି ଯେନ୍ ରାତି କରସନ୍ ପୂଜା ପାଠ। ଆର୍ ଇଠାନେ ନିକେ ଆର୍ ଗୁଟେ ଜିତିଆ ପିନ୍ଧା ପୁନ୍ଧି ହେସନ୍ ବେଲେ, ଆମର୍ ବଲାଙ୍ଗୀର ସାଇଡ୍ ତ ଯାର୍ ଜିତିଆ ସେ ପିନ୍ଧସନ୍, ବାକି ଇଠାନେ ନିକେ ଯେତେ ଲୋକ୍ ଥିବେ ସେଠାନେ ଜିତିଆ ପିନ୍ଧା ପୁନ୍ଧି ହେବେ ବେଲେ ଏଡ଼େ ଏଡ଼େ କେରେ କେରେ ଲେଖାନ୍ ହେଇଯାଇଥିସି। ଗୁଟେ ଗୁଟେ କେରା ପୁରା ପିନ୍ଧିଥିସନ୍, ତାକର୍ ବେକ୍ ମାନେ ପୁରି ଯାଇଥିସି। ସବେ ସେଟା ପିନ୍ଧା ପୁନ୍ଧି ହେବେ ଜିତିଆକେ, ବନ୍ଧା କହୁନ୍ ତ ସେଟା, ବନ୍ଧ ଠାନେ କରସନ୍ ସେଟା। ଆରୁ ଫେର୍ ଘରକେ ଆଏସନ୍, ଆରୁ ଫେର୍ ଭାଇ ମାନକେ ଉତରାସନ୍। ଆର୍ ଆମର୍ ସିଆଡ଼େ ଯେ ବଲାଙ୍ଗୀର ସାଇଡ୍ ନି କରନ୍ ହେନ୍ତା, ନିଜର୍‌ଟା ନିଜେ ପିନ୍ଧବେ ଆର୍ ଘରକେ ଆଏବେ ଆରୁ ପୂଜା ପାଠ କରିକିରି ଫେର୍ ଭାଇ ମାନକେ ଉତରାସନ୍। ବାକି ଭାଲୁଡୁଙ୍ଗରିରେ ନିକେ ଇ ସାଇଡ୍‌ରେ କହୁନ୍ ତ ହେନ୍ତା କରସନ୍ କେତେଟା ଗାଁ ଥି ହେଲେ। ଆର୍ ବଜା ମାନେ ବି କରସନ୍, ଇଟା ଭଲ୍ ଲାଗ୍‌ସି। ଇଟା ଫେର୍ ଆମର୍ ବଖରିରେ ସମକିରର୍ ଘରେ ଇଟା ଅଟକି ଅଟକି ଇଟା ଗୁର୍ ଗୁଡ଼ା ଦଉଛୁଁ ଆରୁ ପଏସା ପତର୍ ମାନେ ଦଉଛନ୍, ଚଉଲ୍ ଚୁଲା ଯେ ଯାହା ଦେଲା। ବାକି ଉପାସ କରିକରି ବୁଲବାରଟା ମହାନ୍ ମୁସ୍କିଲ୍ ଏ। ଆଏସନ୍ ବାକି ଟୁକେଲ୍ ମାନେ ସବୁ ବୁଲୁଥାନ୍। ଉପାସ କରିଥିବ, ଆର ଦିନେ କେନ୍ତା ଲାଗ୍‌ସି। ଫେର୍ ବି ଇମାନେ ନିକେ ସବେ ମିଶିକରି ସେ ଟୁକେଲ୍ ମାନେ ଯେତେ ଉପାସ କରିଥିସନ୍, ସବ୍ ଫେର୍ ବୁଲସନ୍ ବଜା ଧରିକରି ପୁରା। କେତେ ଟାଇମ୍ ତକ୍ ଘର୍ ଘର୍ ସମକିରର୍ ଘର୍ ବୁଲବେ ବେଲକେ ପୁରା କି ଜାନେ 3-4 ବାଜି ଯାଇଥିବା।